ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୟ ମା ମାଣିକେଶ୍ୱରୀ, ଜୁହାର। କେନ୍ତା ଅଛନ୍ ସମସ୍ତେ? ମୁଇଁ ତ ବହୁତ ବଢ଼ିଆ ଅଛେଁ। ଆଶା କରୁଛେଁ କି ଆପଣମାନେ ସମସ୍ତେ ବହୁତ ବଢ଼ିଆ ଥିବେ। ଭଗବାନ କରନ୍, ମୋର୍ ସାଇ ବାବା କରନ୍, ମୋର୍ ଲଡୁ ଗୋପାଲ କରନ୍ କି ସମସ୍ତଙ୍କର ଦେହ ବହୁତ ବଢ଼ିଆ ଥାଉ। ଆଉ ଆଜିର୍ ବାର ହଉଛେ ବେଲେ, ଆଜିର୍ ବାର ବେଲେ ଭସବର ବାର ନି କହବାର୍ ବେଲେ ତ, ଇ ଭିଡିଓ ଯେନ୍ ଦିନ କରିଥିଲି ସେଦିନର ବାର ଥିଲା ମଙ୍ଗଳବାର। ଆକ୍ଚୁଆଲି ଇଟା ମଙ୍ଗଳବାର ଦିନର ଭିଡିଓ, ମଙ୍ଗଳବାର ଦିନ 9-10 ବଜା ବେଲେ କରିଥିଲି ସୁଟ୍। ଆଉ ବାକି କିଛି ପ୍ରୋବ୍ଲେମ୍ ହେଲା ବୋଲିକରି ମୁଇଁ ଭିଡିଓଟା ଦେଇ ନାଇଁ ପାରଲି, ତ ଆଜି ସେଟା ଦେଇ ଦଉଛେଁ ଗୁରୁବାର ଦିନ। ତ ଆପଣମାନେ ଜାନବେ ନେକ୍ସଟ ଭିଡିଓରେ କି କାଁ ପ୍ରୋବ୍ଲେମର ଲାଗି ମୁଇଁ ଭିଡିଓଟା ଦେଇ ନାଇଁ ପାରଥିଲି। ତ ଦେଖିପାରୁଥିବେ, ସବୁ ମୋର ନିଜ ହାତରେ ଲଗେଇଲା ଗାର୍ଡେନ ମୁଇଁ ଦେଖଉଛେ। ଗାର୍ଡେନ ବେଲେ କାଣା, ଇଟା ହଉଛେ ଗୁଟେ ଘର ବନା ହେଇଥିଲା ଆମର, ଯେନ୍ କାମ କି ଏବେ ଅଧୁରା ଅଛେ। ତ ମୁଇଁ ଭାବଲି କି ସେ ଜାଗାର ଘର, ମାନେ ସେ ଜାଗା କାଁ ଯେ ମାହଲିଆ ଯିବା ବୋଲିକରି ଇ ଜାଗାରେ ମୁଇଁ ବହୁତ ଭେରାଇଟିର ଜିନିଷ ଲଗେଇଥିଲି, ଯେନ୍ତା କି ଝୁନଗା ଦେଖିପାରୁଥିବ କେତେ ସାରା ଫଳିଛେ, ଭେଣ୍ଡି ବି ଲଗେଇଥିଲି, ଭେଣ୍ଡିର ଫୁଲ ବି ବହୁତ ସାରା ଫୁଟିକିନା ଏବେ ଭେଣ୍ଡି ବି କେତେ ସାରା ହଉଛେ ନା, ବୋଇଲେ ଦିନକେ 8ଟା 10ଟା ହେନ୍ତା ବାହାରୁଛେ ବୋଲେ ତ ଫାଷ୍ଟ ଏବେ ଫଳୁଛେ। ତ ଏବେ ମକା ବି ଦୁଇଟା ଲଗେଇଛେ, ବୋଇଲେ ଦୁଇଟା ମଞ୍ଜି ସେନେ ପଡ଼ିଥିଲା, ତ ସାହୁ ବାବୁ କହିଲେ କି ଫିଙ୍ଗି ଦିଅ, ଦୁଇଟା ମଞ୍ଜିକେ କାଁ ଲଗାସ କହିଲା କି ମୁଇଁ କହିଲି ହଁ, କାଁ ଯାଏ ଫିଙ୍ଗି ଦେମି ବୋଇଲେ ସେ ସାଇଡ୍କେ ନେଲି ପୋତି ଦେଲି ଯେ ଦୁଇଟା ମଞ୍ଜିରୁ ଦୁଇଟା ଗଛ ହେଇକରି ଦୁଇଟା କେଡ଼େ କେଡ଼େ ମକା ଫଲିଛେ। ଇଟା ମୁଇଁ ଆପଣଙ୍କୁ କହୁଥିଲି ଯେ ଆସ ଫ୍ରେଣ୍ଡସ୍ ମାନେ, ଆପଣମାନେ ଆଉ ମୁଇଁ କରି ମିଶିକରି ମକା ଖାଇମା ବୋଇଲେ ମୁଇଁ ଗୁଟେ ମକା ଖାଇବି ଆଉ ଆପଣମାନେ ଗୁଟେ ମକା ଖାଇବେ ବୋଲିକରି ମୁଇଁ ଇଟା କହୁଥିଲି। ବାକି ଇନେ ମୋର୍ ଅଜା ଶ୍ୱଶୁର ନା କାଠ କୁଟୁଥିଲେ, ତ ସେଥି ଢକ୍ ଢକ୍ ସାଉଣ୍ଡ ଆସଲା ଆଉ ଗାଡ଼ି ମଟର ବି ସାଉଣ୍ଡ, ଯେହେତୁ ଆମର ଟାଉନ ଭଳିଆ ରାସ୍ତା ଉପରେ ଘର, ତ ଟାଉନ ତ ନୁହେଁ, ଗାଁ, ବାକି ଟାଉନ ଭଳିଆ ଗାଁ, ପୁରା ଗାଉଁଲି ଗାଁ ନୁହେଁ। ତ ସେଥିଲାଗି ନା ବହୁତ ସାଉଣ୍ଡ ହଉଥିଲା, ତ ସେଥିଲାଗି ଭାବିଲି କି ଭଏସ ଓଭର ଟିକେ ଦେଇଦେସି। ତ ଦେଖ, କେତେ ସୁନ୍ଦର ମକା ହେଇଛି ଦୁଇଟା, ହେଁ। ଆଉ ଆମର ପତିଦେବ ମୋର ସାହୁ ବାବୁ କହୁଥିଲେ ଯେ ଫିଙ୍ଗି ଦିଅ ମଞ୍ଜି ଦୁଇଟା, କାଣା କର୍ମା ମକା ମଞ୍ଜିକେ, ଇ ଦୁଇଟା ମଞ୍ଜି ଥିଲେ କାଣା ହେବା ଯେ, ଇଟା କେନେ ଗଛ ହେବା ଯେ ବୋଲୁଥିଲେ। ବାକି ମୁଇଁ ଦୁଇଟା ମଞ୍ଜି ପୋତି ଦେଇଥିଲି ଯେ କେଡ଼େ ସୁନ୍ଦର ମକା ଦୁଇଟା ଫଲିଛେ। ଆଉ ଏଟା ଦେଖ, ଝୁନଗା କେତେ ସାରା ଫଲିଛେ, ମତେ ତ ବହୁତ ଖୁସି ଲାଗୁଛେ। ବୋଇଲେ ଇଟା ଆକ୍ଚୁଆଲି ମୋର ନିଜ ହାତରେ, ବୋଇଲେ ସାହୁ ବାବୁ ଖାଲି କୁଡ଼ିଥିଲେ ଆଉ ମୁଇଁ ନେ ସେକା ମଞ୍ଜି ପୋତିଥିଲି, ସେଥିଲାଗି ନା ମତେ ସତରେ ବହୁତ ଖୁସି ଲାଗୁଛେ। ତୁଲବା ଲାଗି ବି ଖୁସି ଲାଗୁଛେ, ଦେଖବା ଲାଗି ବି ଖୁସି ଲାଗୁଛେ। ଆପଣମାନେ ଭାବୁଥିବେ ନା ବହୁତ ଦିନ ଭିଡିଓରେ ଦେଖାଲି ନା ବୋଲିକରି। ତ ଏଇଟା ଦେଖ, ସାରୁ ବି ମୁଇଁ ଲଗେଇଥିଲି, ତ ସେ ସାରୁଟା ବି ହେଇଯାଇଛି। ଆଉ ସବୁ କିଛି ମତେ ଦେଖିକରି ସତରେ ବହୁତ ଖୁସି ଲାଗୁଛେ। ମତେ ଏନ୍ତା ନିଜ ହାତରେ କିଛି ଜିନିଷ ଲଗାବ ବୋଲେ ନା ସତରେ ବହୁତ, ସେ ଫୁଲ ଗଛ ହଉ କି ଏନ୍ତା ପନିପରିବା ଗଛ ହଉ, ମତେ ବହୁତ ଖୁସି ଲାଗେ। ଆଉ ଆଜି ନା ଏଡିଟିଂ କରୁଛେଁ ଯେ ଇ VN ଆପ୍ଲିକେସନଟା କାଣା ହଉଛେ କେଜାନେ, ଭଏସ ଓଭର ଆପଣଙ୍କୁ ଜଣା ପଡୁଥିବା ନା, ମୁଇଁ କଟ୍ କଟ୍ କରି କରି ଦଉଛେଁ, ଭଏସ ଓଭର ଦେଇ ନଉଛେ, ଭିଡିଓ ତାର ଚାଲି ରହିଛେ। ଆଉ କିଛି ଟାଇମ୍ ଗଲା ପରେ ସେକେ ଭିଡିଓଟା ଚପ୍ କିନା ମାନେ ଲାଗିକିନା ରହିଯାଉଛେ, ଭିଡିଓଟା ନାଇଁ ଚାଲବାର୍ ନା। ତ ଭଏସ ଓଭର କାଣାକେ ଦେବ, କାଣା ଦେଖିକରି ଦେବ କହ କିନି? ତ ସେନ୍ତା ଆଜି କେନ୍ତା ଯେ ହେନ୍ତା ହଉଛେ, ଦୁଇଥର ମୁଇଁ ମାନେ ଭଏସ କଟ୍ କରି କରି ଦେଇ ସାରଲି ନା, ଆଉ ଫିର୍ ବି ଦଉଛେଁ, କାଣା କହବ। ଦେଖ, ଏଇଟା ମୋର୍ ସାରୁ ଗଛ, ଇଟା କେତେ ଟାଣ ଖରାରେ ମୁଇଁ ଇଟା ନାଟ କରି ବୁଲଛେଁ, ଦେଖେଇ ବୁଲଛେଁ। ଆଉ ଏଇଟା ସେ ଧନିଆ ପତ୍ର ଗଛ, ଯେନ୍ଟା କି ମଞ୍ଜି ଏବେ ବାହାରୁଛେ ନା ବୋଲ ତ। ଆଉ ଏଇଟା ଦେଖ, ବାସନ ଫାସନ ମାଜଲି, ବାଲ୍ଟି ବୁଲଟା ରଖି ଦେଇଥିଲି। ତ ଏଇଟା ଯେନ୍ଟା କି କହିଥିଲି 10 ବଜା ଆଡ଼େ ବୋଲିକରି, ମୁଇଁ ତ ସକାଳୁ ଗାଧେଇ ପକେଇଥିଲି ନା, ତ ମୋର୍ ଲୁଗାପଟା ଶୁଖି ଯାଇଥିଲା ନା। ତ ଏଇଟା ଲୁଗା ଆନଲି, ବ୍ଲାଉଜ ମାନେ ସବୁ ଶୁଖେଇଥିଲି, ସବୁ କିଛି ଆନି ପକାଲି। ଆଉ ଯେ ଯେନ୍ଟା ଓଦା ଥିଲା ଛାଡ଼ିଦେଲି, ଶୁଖଲାଟା ମାନେ ନେଇକରି ଗଲି ନା ବୋଲ ତ। ଜାଣିଛ ତ ସମସ୍ତେ, କଟନ ଶାଢ଼ୀଟା ଖରାରେ ବହୁତ ଟାଇମ୍ ଶୁଖିଲେ କେନ୍ତା କଲର ଫେଡ୍ ହେଇଯାଏସି ବୋଲିକରି। ଫିର୍ ବି ମୁଇଁ କଟନ ଶାଢ଼ୀକେ ଜଲ୍ଦି ଜଲ୍ଦି ଆନସି, ଫିର୍ ବି ମୋରଟା ଫେଡ୍ ଆଉଟ୍ ହେଇଯାଏସି। ଆଉ କଲର ଯଦି ଫେଡ୍ ହେଲା ବେଲେ ମତେ ପିନ୍ଧବାକେ ସତରେ ଭଲ୍ ନାଇଁ ଲାଗେ। ଆଉ ଇଆଡ଼େ ବି ଦେଖ, ମୋର୍ ସାରୁ ଗଛ ମାନେ ହେଇଯାଇଛେ। ଆଉ କିଛିଟା ସାରୁ ଗଛ ଥିଲା ଯେନ୍ଟା କି ଆମର ପତିଦେବ ମାଡ଼ି ମୁଡ଼ା ଦେଲେ ସେ ଭିତରଟା, ତ ସେଟା ନାଇଁ ହେଲା ବେଲେ ବଲ। ବେଲେ କାଣା କଲେ ନା, ସେ ଯେନ୍ ରାଞ୍ଜ ମାନେ ନାଇଁ ଦେଲେ କେଁ ଝୁନଗା ଗଛେ, ବେଲେ ଆମର୍ ପଟେ ବରବଟି ବଲସନ୍, ତ ସେତ୍କି ବେଲକେ ସେ ମାଡ଼ି ମୁଡ଼ା ଦେଲେ। ଆଉ ଏଇଟା ଦେଖ, ମୋର୍ ମାଖନ୍ ଗଛ୍ କେଡ଼େ ସୁନ୍ଦର ହେଇଛେ। ଆଉ ଏଇଟା ଛାତ ଉପରକେ ଯାଉ ବୋଲିକରି ଆର୍ ଗୁଟେ ରାଞ୍ଜ ଦି ଦିଅ ବୋଲଛେ ଆମ ସାହୁ ବାବୁକେ ଯେ ଶୁନବାର୍ ନାଇଁ। କେଡ଼େ ସୁନ୍ଦର ଛାତ ଉପରେ ଯେତା କି ନି ତୁଲି ଆନିଦେଲେ ଲାନ୍ତି କିନି ଆରାମସେ। ତ ଏଇଟା ଯେନ୍ ଭିଡିଓ କରିଥିଲି ଆମେ ଷ୍ଟାଇଲ୍ ହେଇକିନା ଯେ ଗୁଟେ ଫଟୋ କରିଥିଲି, ଏନେ ଆମର ଗୁଟେ ସେଲୁନ୍ ଦୁକାନ ଅଛେ, ତ ବେଲେ ଆମର ଘରର ସାମ୍ନାରେ ହିଁ, ତ ସେ ଦାଦା ପୁରା ଡାଇରେକ୍ଟଲି ଫେସ୍ ଟୁ ଫେସ୍ ଦେଖିଦେଲେ ବୋଲ ତ ମତେ ବହୁତ ଲାଜ ଲାଗଲା। ତ ସେଥିଲାଗି ପୁରା ହସିକିନା ଏଇଟା ମୁଇଁ ଘରକେ ପଲେଇ ଆସଲି। ଆଉ ସେଥିର୍ଲାଗି ପରେ ମୁଇଁ ବାହାରେ ଭିଡିଓ କରି ନାଇଁ ପାରେ। ଆମର୍ ଘର୍ ବାହାରେ ନା ଖାଲି ଦୋକାନ ହିଁ ଦୋକାନ ଅଛେ ବିଲକୁଲ। ମାନେ ଯଦି ଗାଁ ହେଇଥିତା ବେଲେ ବୁଲି ବୁଲିକିନା ଭିଡିଓ କରି ହେତା, ବାକି ଇଟା ତ ଦୋକାନ ହିଁ ଭର୍ତ୍ତି, ଆଉ ଭିଡିଓ କେନେ ବାହାରେ କରବ? ତ ସେଥିଲାଗି ମୁଇଁ ଘରେ ଘରେ ହିଁ କରସି। ଆଉ ଟିକେ ମାନେ ସେ ଯେତେବେଲେ ଦେଖିଲେ ସେ କଥା ହେଲା, ଆକ୍ଟିଂ କରିଦେଲେ ଆଉ ପଲେଇ ଆସିଲେ, ମତେ ବହୁତ ଲାଜ ଲାଗ୍ସି। ଆଉ ଘରକେ ପଲେଇ ଆସିଲି। ଘରକେ ପଲେଇ ଆସିଲା ପରେ ବାଲ୍ଟିଟା ଦେଖ, ମୁଇଁ ଛାଡ଼ି କରି ପଲେଇ ଆସିଲି। ବାଲ୍ଟିକେ ଆନବି ବୋଲିକରି ଭାବିଥିଲି କି ନି କହ, ତ ଧୀରେ ଧୀରେ ମୁଇଁ ଏନ୍ତା ବେସୁରା ହେଇଯାଉଛେ କାଁ ଯେ। ଫିର୍ ଗଲି, ଫିର୍ ବାଲ୍ଟି ଧରିକରି ଆସଲି। ଆଉ ମତେ ମାଫ କରବେ, ଭିଡିଓଟା ଭିଡିଓଟା ଦିନେ ଛାଡ଼ି ନି ପାରଲି, ଦିନେ ବେଲେ କାଣା 2 ଦିନ ଛାଡ଼ି ନି ପାରଲି, ସେଥିଲାଗି ଆଜି ଭିଡିଓଟା ଛାଡ଼ି ଦେସି ନା ବୋଇଲି। ଘରର ଗାର୍ଡେନ ଯାହା ସବୁ ମୁଇଁ ଲଗେଇଛେ, ସବୁ ତ ଆପଣଙ୍କୁ ଦେଖାଲି। ବାହାରେ ବହୁତ ଲୋକ ଥିଲେ, ସେଥିଲାଗି ସେଟା ଭଏସ ଓଭରରେ ଆପଣଙ୍କୁ କହିଦେବି। ଆଉ ବହୁତ ଲୋକ ଥିଲେ, ଫିର୍ କେନ୍ତା ହେଲେ କଥା ହେତ କହ। ତ କିଛି ଲୋକମାନେ ଯେନ୍ମାନେ ଜାନିଛନ୍, ସେମାନେ ତ କହେବେ କି ହଁ, ୟୁଟ୍ୟୁବରେ ଭିଡିଓ କରୁଛେ ବୋଲିକରି। ଯେନ୍ମାନେ ନାଇଁ ଜାନବେ ବୋଲେ ସେମାନେ କାଣା ବୋଲବେ କହ କିନି? ପାଗଳ ବୋଲବେ କିନି, କାଣା ନିଜେ ନିଜେ କଥା ହଉଛେ ବୋଲବେ। ତ ସେଥିଲାଗି ମୁଇଁ ସେନେ ଇଏ କରିଦେଲି ମ, ଖାଲି ଭଏସ ଓଭର ଦେଇଦେମି। ତ ଚାଲ ଫ୍ରେଣ୍ଡସ୍ ମାନେ, ରନ୍ଧା ରନ୍ଧି କରସି, ତାରପରେ ଫେର୍ ସିଲେଇବାର ଅଛେ ମତେ। ମାଇର ବ୍ଲାଉଜ କାଲି ଅଧା ଭାଗ ସିଲେଇଛେ, ଅଧା ବେଲେ ପୁରା ସିଲେଇଛେ ବୋଲବାର କଥା, ଖାଲି ପାଇପିନ୍ ଦେବି ଆଉ ଟିକେ ଡିଜାଇନ କରିଦେବି, ବସ୍ ସେତ୍କି। ତ ଚାଲ ପହଲା ରାନ୍ଧି ଦେସି, ତାରପରେ ସିଲାମି। ତ ଆସିଗଲି ମୁଇଁ ରାନ୍ଧବାର୍ ଲାଗି। ବୁଲି ବୁଲି ତ ବୁଲଲି, ମୋର୍ ଗଛ ଲଗେଇବାଟା ମାନେ ସବୁ ଆପଣଙ୍କୁ ଦେଖାଲି। ଆଉ ମୁଇଁ ଖାଲି କଣ୍ଟେଣ୍ଟ ଖୋଜୁଥିସି ଯେ କେନ୍ତା କଣ୍ଟେଣ୍ଟ ଦେବି ଆଜି, କାଁ କଣ୍ଟେଣ୍ଟ ଦେବି। ଘରେ ଥିକରି କେତେ କଣ୍ଟେଣ୍ଟ ଖୋଜବ କହ? ସେ ରନ୍ଧା ବଢ଼ା, ସେ କାମ ଧାମ, ସେ ସବୁ ହାଉସ ୱାଇଫ ମାନଙ୍କର କାମ। ସବୁଦିନ ତ ସେମ୍ ହିଁ ଭିଡିଓ ଲାଗୁଛେ ମତେ, ଆକ୍ଚୁଆଲି ସତ୍ କଥା ବାକେ କଲେ। ତ ଆପଣଙ୍କୁ କେନ୍ତା ଲାଗୁଛେ ଯେ କେଜାଣେ ମତେ କହେବେ। କିଛି ମାନେ ମୋର୍ ସବସ୍କ୍ରାଇବର ଅଛନ୍ ଯେନ୍ ମାନେ କି ନା ମୋର୍ ଭିଡିଓ ଛାଡ଼ି ଦଉ ଦଉ ସାଙ୍ଗେ ସାଙ୍ଗ ଦେଖସନ୍, ଆଉ କିଛି ଜଣ ଅଛନ୍ ଯେ ଟିକେ ଡେରିକେ ଦେଖସନ୍। ତ ସେନ୍ତା ତ ଯେନ୍ ମାନେ ଯଦି ସାଙ୍ଗେ ସାଙ୍ଗେ ଦେଖସନ୍ ସେମାନଙ୍କୁ ସ୍ପେସିଆଲି thank you, ଆଉ ଯେନ୍ ମାନେ ଦେଖସନ୍ ସେମାନଙ୍କୁ thank you. ଆଉ ଯେନ୍ ମାନେ ଦେଖିକରି ବି ଚ୍ୟାନେଲକେ ସବସ୍କ୍ରାଇବ ନାଇଁ କରବାର୍ ତ କାଣା ଦେଖୁଛ? ଯାଇକରି ପହଲା ସବସ୍କ୍ରାଇବ ବଟନକେ ସବସ୍କ୍ରାଇବ କରିଦିଅ। ସେଟା ପଇସା ଫଇସା ନାଇଁ ପଡ଼େ। କିଛି ଲୋକମାନେ ଭାବସନ୍ ଯେ ସବସ୍କ୍ରାଇବ କଲେ ପଇସା ପଡ଼ସି ବୋଲିକରି, ବାକି ପଇସା ଫଇସା କିଛି ନାଇଁ ପଡ଼େ। ସବସ୍କ୍ରାଇବ କରିଦେବ, ତାରପରେ ଯେନ୍ ଘଣ୍ଟିର ଚିହ୍ନ ଗୋଟେ ଆସବା ନା, ଘଣ୍ଟି ବଟନ, ସେଟାକେ ଟଚ୍ କରିଦେବ ବେଲେ ଆପଣମାନଙ୍କର ମାନେ ମୁଇଁ ଯେନ୍ ଭିଡିଓ ବି ଛାଡ଼ବି ନା, ଆପଣମାନଙ୍କର ପାଖେ ଅଲ୍ ନୋଟିଫିକେସନ ଯିବା, ବେଲେ ସବୁ ଭିଡିଓର ନୋଟିଫିକେସନ ଆଗେ ଆଗେ ଯିବା, ଆପଣମାନେ ଜଲ୍ଦି ମୋର୍ ଭିଡିଓକେ ଦେଖିପାରବେ। ତ ଏଇଟା ଦେଖିପାରୁଥିବେ, ଭେଣ୍ଡି ଭଜା ଭାଜୁଛେ ମୁଇଁ। ଆଉ ଭେଣ୍ଡି ଭଜା ବେଲେ ସାବାବୁଙ୍କୁ ପସନ୍ଦ ନୁହେଁ, ବାକି ଇ ଦିନ ନା ସେ ବହୁତ ଖାଇ ଦେଇଥିଲେ, ବେଲେ ଟମାଟୋ ଫମାଟୋ ଦେଇକରି ଭାଜିଥିଲି, ବହୁତ ଭଲ ଲାଗୁଥିଲା। ଆଉ ତାର ସାଙ୍ଗେ ନା କଡିଟା ଥିଲା। ଏଇଟା ଦେଖ, ଆମର ଲାଇଟ୍ ପଲାଲା। ଲାଇଟ୍ ପଲାଲେ ନା କାଣା ହେସି ଯେ ଏଇ ଟ୍ରାଇପଡର ଲାଇଟଟା ଯେନ୍ ଜଳୁଥିସି ନା, ଲାଇଟ୍ ପଲାବା ବେଲେ ସେଟା ବନ୍ଦ ହେଇଯିବା। ତାପରେ ଏଇ ଯେନ୍ ଆମର ଇଏ ମ ଇନଭର୍ଟର ଲାଇଟଟା ଆସବା ବେଲେ ଜଲତା କିନି ନାଇଁ ଜଲେ ନା, ସେଟା ବନ୍ଦ ହେଇଯିବା। ଅପ୍ ଡାଉନ୍ ହେଲା ଭଳିଆ ହେଲେ ବନ୍ଦ ହେବା। ଫିର୍ ତାକେ ମତେ ଜଲାବାକେ ପଡ଼ସି। ଇନଭର୍ଟର ଲାଇଟ୍ ଥି କରି ବି ଅନ୍ଧାର ହେଇଯାଏସି, କାଁ କରବା ଆଉ। ଆଉ ଗୋଟେ ସୁବିଧା ଆମ ଘରେ ଅଛେ ବେଲେ ଦେଖ, ଏଇଟା ରୋଷେଇ ଘର ତ ଆମେ ପରମାନେଣ୍ଟ ନାଇଁ ବନାବାର୍, ଆପଣମାନେ ତ ଭିଡିଓରେ ଦେଖୁଥିବେ, ବାକି ପାଣି ଟିକେ ଅଛେ ବୋଲିକରି ମତେ ବହୁତ ସୁବିଧା ଲାଗ୍ସି। ଦେଖ, ମୁଇଁ ରୋଷେଇ କରିଥିଲେ ବି 50 ଥର ହାତ ଧୋଉଥିସି, ଗୋଟେ ଗୋଟେ ଜିନିଷକେ ଧୋଉଥିସି, ତ ସେଥିଲାଗି ପାଣି ଅଛେ ବୋଲିକରି ମତେ ଆକ୍ଚୁଆଲି ଟିକେ ଭଲ ଲାଗଲା। ତ ଯେହେତୁ ଏଇଟା ରୋଷେଇ ଘର ଯଦି ହେଇଥିତା, ଆମେ କରିଥିତୁ ନା ବେଲେ ମୁଇଁ ଏଇ ବେସିନ୍କେ ମାନେ ଫିଙ୍ଗି ଦେଇଥିତି ଆଉ ନୂଆ ବେସିନ୍ଟେ ଆଣିଥିତି, ଷ୍ଟିଲ୍ର ଲଗେଇଥିତି। କାଁଜେ ଏଇଟା ହ୍ୱାଇଟ୍ କଲର୍, ଯେତେ ଘଷି ଘଷି ସଫା କଲେ ବି ମଇଳା ଛାଡୁଛେ ନାଇଁ। ତ ମୁଇଁ ସବୁକେ କହିଛେ ଯେ ହାରପିକ୍ ଗୁଟେ ଆନକୁ, ଘଷି କରି ରେତି ରେତି ସଫା କର୍ମା ବୋଲେ ସେ ଶୁନୁଛନ୍ ନି। ପିଲାମାନେ କାଁ ଯେ ଘରର କଥା ନାଇଁ ଶୁନନ୍ ଯେ ମୁଇଁ ବୁଝି ନାଇଁ ପାରେ। ସବୁ ହଜବେଣ୍ଡ ମାନେ, ଆମର ସାହୁ ବାବୁ ବୋଲିକରି ନାଇଁ ସେ, କିଛି ଜିନିଷ୍ କିଣି ଆନ ବୋଲେ ନାଇଁ ଶୁନନ୍, ତାକେ 10 ଥର କହେବ ବୋଲେ ଶୁନବେ। ତ ଆପଣମାନଙ୍କର ହଜବେଣ୍ଡ ବି ହେନ୍ତା କରସନ୍ କି, କମେଣ୍ଟ ବକ୍ସରେ ନିଶ୍ଚୟ କହେବେ। ଘରର କିଛି ଜିନିଷ ଆନ ବୋଲେ ମାନେ ଶୁଣି କରି ବି ନାଇଁ ଶୁନଲେ ଆକ୍ଟିଂ କରବାଟା ସେଟାକେ କୁହାଯାଏସି କି ନି। ତ ସେଥିଲାଗି ସେ ଯେତେବେଳେ କାମ ବଲଗିବେ କି ନି, ଚା ବନ କି ଟିଫିନ ବନ, ନିଜେ ବି ନାଇଁ ଶୁନଲା ପରା ଆକ୍ଟିଂ କରିଦେବ, ତ କେନ୍ତା ହେବା ଯେ ଟିକେ ଦେଖବ। ତ ସେନ୍ତା ମୁଇଁ ହେନ୍ତା ତ ନାଇଁ କରେ, ବାକି ଶିକ୍ଷା ନାଇଁ ଦେବାର ଆପଣଙ୍କୁ। କିଛି ଲୋକ ଆସିକରି ମାନେ ଖରାପ ଶିକ୍ଷା ଦଉଛ ବୋଲିକରି ବି ନାଇଁ କହବ। ମୁଇଁ ବସ୍ ଏନ୍ତା କହିଦଉଛେ, ଟିକେ ମଜା କରିଦେସି ମୋର୍ ଭିଡିଓରେ, ଟିକେ ମଜା ମଜଲିସ୍ କଥାବାର୍ତ୍ତା, ମାନେ କିଛି ଜାନବାର ଜିନିଷ ସବୁ କିଛି ଥିସି। ତ ସେନ୍ତା ଏଇଟା ଏଇ ଦିନ ମାନେ କପଡ଼ା ବି କଚା ହେଇଥିଲା ତାର ପୂର୍ବର ଦିନ, ଆଉ ସେଦିନ ବି ଘର ଟିକେ ସଫା କରିଥିଲି ମଙ୍ଗଳବାର ଦିନ ବୋଲ। ତ ନୂଆଖାଇ ତ ଆସୁଛେ, ନୂଆଖାଇ ଆମର ସୋମବାର ଦିନ ଜାଣିଛ ସମସ୍ତେ। ଆମର ପଶ୍ଚିମ ଓଡ଼ିଶାର ସବୁଠୁ ବଡ଼ ପର୍ବ, ଗଣପର୍ବ ହଉଛି ନୂଆଖାଇ। ଯିଏ ଯେତେ ଦୂରେ ଥିଲେ ବି ନୂଆଖାଇକେ ସମସ୍ତେ ପାଖେ ଆସନ୍, ମିଶିକରି ସମସ୍ତେ ନୂଆ ଜିନିଷ ଗୁଟେ ଖାଏସନ୍, ନୂଆ ଫଲ ଗୁଟେ ଖାଏସନ୍। ତ ସେଥିଲାଗି ନୂଆଖାଇ ନା ଆମର ପ୍ରଧାନ ପର୍ବ, ମୁଖ୍ୟ ପର୍ବ କହିଲେ ଚଳେ। ତ ସେଥିଲାଗି ଆମର ଘର ଦୁଆର ସଫା କରି, କୁଲା ଟୁପା ପଡଲା ଠାରୁ ସଫା କରି କରି ସବୁ। ଆମ ଘରେ ତ ବହୁତ ନିୟମ କାନୁନ, ଆପଣଙ୍କୁ କହେସି ନା ବହୁତ ନିୟମ କାନୁନ ଆମ ଘରେ ବୋଲିକରି। ତ ସେନ୍ତା ଫ୍ରେଣ୍ଡସ୍ ମାନେ, ଆପଣଙ୍କ ଘରେ କେନ୍ତା ନିୟମ କାନୁନ ମତେ କହେବେ। ଆମ ଘରେ ତ ଲୁଗାପଟା ସଫା ସରଲା ନା, ଘର ସଫା ସରଲା ନା, ବସ୍ କୁଲା ଟୁପା ମାନେ ଟିକେ ଧୁଇମି, ଆଉ ବାକି କିଛି ଛୋଟିଆ ମୋଟିଆ କାମ ଅଛି, ଯାହା କିଛି ବି ମୁଇଁ କରବି ବୋଲ ତ। ତ ଫ୍ରେଣ୍ଡସ୍ ମାନେ, ଏଇଟା କଡିମି ରାନ୍ଧିଦେଲି, ସବୁ ମସଲା ଫସଲା ପକେଇକରି ଯେନ୍ତା ସମସ୍ତେ ରାନ୍ଧସନ୍ ସେନ୍ତା। ସେନେ ଟିକେ ମଟନ ମସଲା ବି ପକେଇ ଦେଇଥିଲି। ଆଜିର ଭ୍ଲଗ ଆପଣଙ୍କୁ କେନ୍ତା ଲାଗଲା କମେଣ୍ଟ ବକ୍ସରେ ନିଶ୍ଚୟ କହେବେ ଫ୍ରେଣ୍ଡସ୍ ମାନେ। ଭିଡିଓ ଯଦି ଆଜିଟା ଆପଣଙ୍କୁ ଭଲ ଲାଗିଛି ବୋଲେ ପ୍ଲିଜ୍ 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 ରିକ୍ୱେଷ୍ଟ କରୁଛେଁ, ଭିଡିଓରେ ଲାଇକ୍ ଗୁଟେ କରିଦେବେ। ଭିଡିଓରେ ଯଦି ଆପଣମାନେ ଲାଇକ୍ କରିବେ ବେଲେ ମୋର ମାନେ ମତେ ବହୁତ ଖୁସି ଲାଗ୍ବା। ତ ସେଥିର୍ଲାଗି କହେସି, ଲାଇକ୍ କଲେ କିଛି ପଇସା ପତର ନାଇଁ ମିଲେ, ଆଉ ହେନ୍ତା ବି ମତେ ପଇସା ପତର କିଛି ନାଇଁ ମିଲବାର୍, ମାନେ ନାଇଁ ମିଲବାର୍ ଟା ବୋଲ। ତ ଆପଣମାନେ ଯଦି ସପୋର୍ଟ କରବେ ବେଲେ ଆଗକେ ମୁଇଁ ଆଗକେ ବଢ଼ି ପାରବି ବୋଲିକରି ଆପଣଙ୍କୁ ସବୁବେଲେ କହେସି। ତ ପ୍ଲିଜ୍ ଆପଣମାନେ ଯଦି ଚ୍ୟାନେଲ୍ ସବସ୍କ୍ରାଇବ୍ ନାଇଁ କରବା ବେଲେ ଯାଇକିନା ଜଲ୍ଦି ସେ ସବସ୍କ୍ରାଇବ୍ କରିଦିଅନ୍। ଆଉ ମୋର ଇନଷ୍ଟା ଆଇଡିକେ ବି ଯାନ୍, ମତେ ଢେର୍ ସାରା ସପୋର୍ଟ କରନ୍। ମୋର ୟୁଟ୍ୟୁବ୍ ଚ୍ୟାନେଲ୍ ନେ ଯେନ୍ ନେମ୍ ଦେଇଛେ ସନ୍ତୋଷିନୀ ଲାଇଫଷ୍ଟାଇଲ୍, ମୋର ଇନଷ୍ଟାରେ ବି ସେ ନେମ୍ ଦେଇଛେ ସନ୍ତୋଷିନୀ ଲାଇଫଷ୍ଟାଇଲ୍। ଇନଷ୍ଟା ଆଇଡିକେ ଯାଇକିନା ସର୍ଚ୍ଚ କରବେ, ବହୁତ ବଢ଼ିଆ ବଢ଼ିଆ ଆପଣମାନେ ଦେଖିପାରବେ ରିଲ୍ସ ସେନେ ମୋରଟା। ଆଉ ଏଇନା ମୁଇଁ ଆନିକିନା ଗୋଟେ ଜାମ୍ ଖାଇଲି, ଯେନ୍ଟାକି ବହୁତ ପିତା ଲାଗଲା, ସେଟା ଫିଙ୍ଗିଦେଲି। ଆଉ ଏଇନା ଦେଖିପାରୁଥିବ ଭେଣ୍ଡି ଭଜା ମୋର ରେଡି ହେଇଗଲା, ଭାତ ଡାଲି ରେଡି ହେଇଗଲା, କଡି ବି ରେଡି ହେଇଗଲା। ରହିଲି ଫ୍ରେଣ୍ଡସ୍ ମାନେ, ଦେଖା ହମା ନେକ୍ସଟ ବ୍ଲଗରେ। ଓମ୍ ସାଇରାମ।